ଦର୍ଶକ ବନ୍ଧୁ ନମସ୍କାର। ଆଜିର ଭିଡିଓ କେତନେ କେତେ ପୁରା ଇମ୍ପୋର୍ଟାଣ୍ଟ ଆର୍ ଗ୍ୟାରେଣ୍ଟି ଭିଡିଓ। ଆପଣ ଯଦି ପିଏମ କିଷାନର ପଇସା ପୁଇସି ନେଇ ପାଇବାର ବୋଇଲେ ସବୁ ଟଙ୍କା ପାଇଯିବେ। କେତନେ କେତେ ଗୁଟେ ବହୁତ ବଢ଼ିଆ ଇମ୍ପୋର୍ଟାଣ୍ଟ। ଇ ଭିଡିଓକେ ପୁରା ଆପଣ ଦେଖିକିରି ପୁରା ଭଲ୍ କରି ବୁଝୁନ୍ ଆର୍ ନିଘା କରୁନ୍। ଯଦି ଆପଣ ଜଣେ ଚାଷୀ ଏ, ଆପଣ ପଇସା ପାଉଛନ୍, ଦେଖୁନ୍ ପିଏମ କିଷାନର ଇନଷ୍ଟଲମେଣ୍ଟ ମାନେ ସବୁ ପଡ଼ତେଲ୍ ଯାଉଛେ। ଇ ପଇସା ଭିତରେ ଯଦି ଆପଣ ପଇସା ନେଇ ପାଇ, ଆପଣଙ୍କର ରେଜିଷ୍ଟ୍ରେସନ ହେଇଯାଇଛେ, ଥରେ ଦୁଇଥର ପାଇଛନ୍, ସେ ଦିନୁ ଯଦି ଅଟକି ଯାଇଛେ ବୋଇଲେ କାଣା କରବେ ବୋଇଲେ ସବୁ ପଇସା ପୁରାପୁରି ଆପଣ ପାଇଯିବେ। ଦେଖୁନ୍, 16ଟା ଇନଷ୍ଟଲମେଣ୍ଟ ବୋଇଲେ 32,000 ଟଙ୍କା ତକ୍ ଆପଣ ପାଇପାରବେ। ବୋଇଲେ କେନେ ସେ ପଇସା ଅଟକିକରି ରହିଯାଇଛେ, କେନ୍ ଟ୍ରିକ୍ କେ ଆମେ କର୍ମା, କାଣା କର୍ମା ବୋଇଲେ ପାଏମା, ପୁରା ଇ ଭିଡିଓରେ ଆମେ ଆପଣଙ୍କୁ ଦେଖାବାର୍ ଲାଗି ଯାଉଛେ। ଦର୍ଶକ ବନ୍ଧୁ, କେନେ କେତେ ଇମ୍ପୋର୍ଟାଣ୍ଟ, ଯଦି ଆପଣ ଚାଷୀ ମାନେ ସରକାରୀ ସାହାଯ୍ୟ ପାଇବାର୍ ଲାଗି ଆପଣ ଦାବେଦାର, ନିହାତି ହିସାବରେ ପାଇବାର କଥା ବୋଇଲେ ଆସୁନ୍ ପୁରା ସବୁ ଡିଟେଲ ଜାନତେଲ୍ ଯିମା। କେତନେ କେତେ ସିମ୍ପଲ ଜିନିଷ ଦର୍ଶକ ବନ୍ଧୁ। ଦେଖୁନ୍, ପହଲା ଆମକୁ ଜାନବାକେ ପଡ଼ବା ଯେ ପଇସା ତ ସବେ ଲୋକ୍ ପାଉଛନ୍, କାଁ ହେଲା ଯେ ଆମର ପଇସା ନେଇ ପଡ଼ବା? ପଇସା ନେଇ ପଡ଼ବାର୍ ମାନେ ହଉଛେ, ଦେଖୁନ୍, ଯେତ୍କି ସରକାରୀ ପଇସା, ଦେଖୁନ୍, ଆପଣ କାଲିଆ ପଇସା ହେଲା କି ମୋଦିର ପଇସା ହେଲା, ପିଏମ କିଷାନ ପଇସା, ଇଟା ଡିବିଟି ମାଧ୍ୟମରେ, ଡିବିଟି ମାଧ୍ୟମରେ ବୋଇଲେ ଡାଇରେକ୍ଟ ବେନିଫିଟ ଟ୍ରାନ୍ସଫର ମାଧ୍ୟମରେ ଇଟା ହେଇଥିସି। ଇଥିର୍ ଲାଗି କାଣା କରାଯାଏସି, ବ୍ୟାଙ୍କ ଖାତାରେ ଆଧାର ଲିଙ୍କ ହେଇଥିବାର କଥା। ଆପଣ ଯେନ୍ ବ୍ୟାଙ୍କ ଆକାଉଣ୍ଟ ଯେନ୍ ଦେଇଛନ୍, ସେଥିକେ ପଇସା ଆସବାର୍ ଲାଗି ଡିବିଟି ଲିଙ୍କ ସାଙ୍ଗେ ସଂଯୋଗ ହେଇଥିବାର କଥା। ସେଥିର୍ ଲାଗି ବ୍ୟାଙ୍କ କାଣା କରସି, କେୱାଇସି ସବୁ ନେଇଥିସି, ଆଧାର ଆପଣଙ୍କର ମାନେ ଫୋନ୍ ନମ୍ବର ସାଙ୍ଗେ ଲିଙ୍କ କରିଥିସି, ଆର୍ ସେଟାକେ ସିଡିଂ କରିଥିସି। ତାର୍ ପରେ ଯାଇକିରି ଦେଖୁନ୍, ଡିବିଟିରେ ଲିଙ୍କ ହେଲା ପରେ ଯାଇକିରି ସରକାରୀ ପଇସା ମାନେ ପଡ଼ିଥିସି। ହେଲେ ମଝିରେ କାଣା ହେସି, ବ୍ୟାଙ୍କ ଯେତେବେଲେ କେୱାଇସି ନେଇକିରି ସେଟାକେ ଅପଡେଟ୍ ନେଇ କରେ କିମ୍ବା ଡିବିଟି ଲିଙ୍କର ସାଙ୍ଗେ ଦୁହି ଲୋକର କନେକ୍ସନ୍ ଠିକ୍ ନେଇ ରହେ, ତାର୍ ପରେ ଏଥର ଆର୍ ପଇସା ଆପଣଙ୍କର ନେଇ ପଡ଼େ। ଆପଣ ଥରେ ଅଧେ ପଇସା ପାଇଗଲେ ଆର୍ ପଇସା ଆପଣଙ୍କର ରହି ଯାଇଥିବା। ବେଲେ ଇ ଜାଗାରେ ଦେଖୁନ୍, ବ୍ୟାଙ୍କ କାଣା କରୁଥିବା, ମୁଇଁ ଅପଡେଟ୍ କଲିନ ବୋଲିକିରି କହୁଥିବା। ଆପଣ ଯେତେବେଲେ ବ୍ୟାଙ୍କକେ ପଚରେଇ ଯିବେ, କୌଣସି ସହଯୋଗ କେନ୍ଦ୍ରକେ ଯେତେବେଲେ କି ଆପଣ ଯିବେ ଆର୍ ପଚରାବେ, ନାଇଁ ତମରଟା ନେଇ ଦେଖାବାର, ଶୋ ନେଇ କରବାର, ଏନ୍ତା ଫିରା ଦୁରା ହେଇ ହେଇକିରି ଟାଇମ୍ ପଲେଇ ଯାଉଥିବା। ଆପଣ ଡିବିଟି ମାଧ୍ୟମରେ ଯେତ୍କି ପଇସା ପାଇବାର କଥା, ସେଟା ଆପଣ ପାଇ ନେଇ ପାରନ୍। ଆପଣ ଇଆଡ଼ୁ ସିଆଡ଼କେ ବ୍ୟାଙ୍କରୁ ଯାଉଥିବେ ସହଜ କେନ୍ଦ୍ରକେ, ଆର୍ ସହଜ କେନ୍ଦ୍ରନୁ ବ୍ୟାଙ୍କକେ, ଆପଣଙ୍କୁ କିନ୍ଦ୍ରେଇ କିନ୍ଦ୍ରେଇ ମାନେ ଘାଣ୍ଟି ଦଉଥିବେ। ଦେଖୁନ୍ ଦର୍ଶକ ବନ୍ଧୁ, କେତନେ କେତେ ବହୁତ ବଢ଼ିଆ ମାନେ ସିଷ୍ଟମ ଏବେ ନୂଆ ସବୁ ଇଏ ହେଲାନ। ଆପଣ ଇନେ ଜହ ଗୁନ୍ଦଲେଇ ନେଇ ହେଇକରି ଏନ୍ତା କରୁନ୍, ଡିବିଟି ଲିଙ୍କ ଅତି ସହଜରେ ଯେନ୍ ଜାଗାରେ ହଉଛେ, ସେ ଜାଗାକେ ଯାଇକରି ସିଧା ଆପଣ ବ୍ୟାଙ୍କ ଆକାଉଣ୍ଟଟେ ଖୁଲିଦେବେ। ଦେଖୁନ୍, ଇଟା ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଯେନ୍ ଅଛେ, ସେ ଜାଗାରେ ଡିବିଟି ଲିଙ୍କ କେତନେ କେତେ ଇଜିଲି ହଉଛେ, କିମ୍ବା ପୋଷ୍ଟାଲରେ ହଉଛେ। ବ୍ୟାଙ୍କ ତ ତାର ହିସାବରେ ବହୁତ ଲେଟ୍ କରୁଛେ ବୋଇଲେ ଆପଣ କାଁ ହେଲା ଯେ ଇ ଜାଗାରେ ଗୁନ୍ଦଲେ ହେବେ? ଆପଣ ସିଧା ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କରେ ଯାଇକରି ଗୁଟେ ଆକାଉଣ୍ଟଟେ ଖୁଲିଦେବେ। ଅତି ସହଜିଆ ହେ। ଦେଖୁନ୍, ଇ ଆକାଉଣ୍ଟକେ ସିଧା ଆପଣଙ୍କର ଆଧାର, ଆପଣଙ୍କର ଫିଙ୍ଗର ପ୍ରିଣ୍ଟ ଇ ସବୁ ଲାଗ୍ବା, ଇଟା ନେଇକରି ଆପଣ ଖୁଲିଦେବେ। ମାନେ ଏୟାରଟେଲ୍ରେ ଖୁଲଲା ପରେ ଡିବିଟି ଲିଙ୍କ ଏୟାରଟେଲ୍ର ସାଙ୍ଗେ ଅତି ଇଜିଲି ହେଇଛେ। ଆର୍ ଏୟାରଟେଲ୍ ସବୁବେଲେ ତାର୍ ସବୁ କଷ୍ଟମରକେ ଅପଡେଟ୍ ସବୁ ରଖିଥିସି। ଆପଣ ସେନେ ଆକାଉଣ୍ଟ ଖୁଲଲେ ଯାହା ପଇସା ବି ଆପଣଙ୍କର ବଲି ରହିଯାଇଥିବା, ସେ ପଇସା ବି ଏକେ ଥରକେ ପୁରା ଗିର୍ଗା ନ ପଡ଼ବା, ଆପଣ କାବା ହେଇଯିବେ। ଇଟା ପୁରା ବହୁତ ବଢ଼ିଆ ଗୁଟେ ଜିନିଷଟେ। ଇଟା ସବେ ଚାଷୀ ଭାଇମାନେ ଯେନ୍ମାନେ କରିକିରି ଯାହାର ପଇସା ରହିଯାଇଥିଲା, ସବେ ପାଇପାରୁଛନ୍। ଇଟା ବି ଆପଣ ପୁରା ଆପ୍ଲାଏ କରିପାରବେ। ଆର୍ ଦେଖୁନ୍, ଇଥିର୍ ଲାଗି ଆପଣ ସହଜ କେନ୍ଦ୍ର ପାଖେ ଯାଇକିରି ଯେନେ ରେଜିଷ୍ଟର୍ଡ ପୁରା, ଯେନ୍ମାନେ ପୁରା ପରମିଟେଡ୍, ସେମାନଙ୍କର ଠାନୁ ଆପଣ ମାନେ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କରେ ଗୁଟେ ଆକାଉଣ୍ଟଟେ ଖୁଲିଦେବେ। ତାର୍ ପରେ ଏଥର କେୱାଇସି ଦେଇକିରି ଆପଣ ଡିବିଟି ସାଙ୍ଗେ ଲିଙ୍କ କରିଦେ ବୋଲିକିରି କହେବେ। ଆର୍ ସେମାନକେ କହେବାକେ ବି ନାଇଁ ପଡ଼ବେ, ଅଟୋମେଟିକ୍ ସେମାନେ କରିପାରବେ। ଇଟା ହଉଛେ ଟେକ୍ନିକ୍ ଦର୍ଶକ ବନ୍ଧୁ। ଏତ୍କି ଯଦି କଲେ ବୋଇଲେ ଯାହା ଆପଣଙ୍କର ପଇସା ରହିଯାଇଛେ, ଆରାମସେ ସବୁ ପଇସା ପାଇପାରବେ। ଦେଖୁନ୍, ଇ ଜାଗାରେ ଆର୍ ଗୁଟେ ଆମେ ଗୁଟେ ଗାଇଡ଼ଟେ, ଆମେ ଗୁଟେ ନମ୍ବରଟେ ଦେଇ ଦଉଛୁଁ। ଆପଣ ଯଦି ବଲାଙ୍ଗୀର, ସୋନପୁର, ବରଗଡ଼, ବରପାଲି, ଇ ପାଖର ପାଖର ଏରିଆ ବୋଇଲେ ଇ ନମ୍ବର ସାଙ୍ଗେ ଆପଣ ପୁରା କଣ୍ଟାକ୍ଟ କରିକିରି ଇ ଜାଗାରେ ବି ଆପଣ ପୁରା ଅପଡେଟ୍ କରିକିରି ଆପଣ ପଇସା ପାଇବାର ବ୍ୟବସ୍ଥା ବି କରେଇ ପାରବେ। ଇଟା ଗୁଟେ ନମ୍ବରଟେ ଆପଣଙ୍କୁ ଗାଇଡ଼ କରବାର ଲାଗି ଦଉଛୁଁ। ଇଥିରେ ବି ପୁରା ଆପଣ ନିଜେ ତାମାନେ ଖୁଲି ପାରବେ ସବୁ, ଇ ଭାଇ ବି ଆପଣଙ୍କୁ ଗାଇଡ଼ କରି ପାରବେ, ଯେହେତୁ ଇମାନେ ଇ କାମ ମାନେ ସବୁ କରୁଛନ୍। ନିହାତି ହିସାବରେ ଇଟାକେ ଧ୍ୟାନ ଦେବେ ଦର୍ଶକ ବନ୍ଧୁ। ଯଦି ଆପଣଙ୍କର ପଇସା ଅଟକି ଜଟକି କରି ରହିଯାଇଛେ, ଆପଣ ପଇସା ନାଇଁ ପାଇ ପାରବାର୍, ଆପଣଙ୍କର ସବୁ ଇନଷ୍ଟଲମେଣ୍ଟ ବ୍ଲକ୍ ହେଇଯାଇଛେ, ଇ ମାଧ୍ୟମରେ ପାଇବାରଟା ହଉଛେ ସବୁନୁ ବଢ଼ିଆ। ଆପଣ ଯଦି ଅନ୍ୟ କେନ୍ସି ଜାଗାରେ ବି ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କରେ ଆପଣଙ୍କର ଆକାଉଣ୍ଟ ଖୋଲୁଛନ୍, ଆରାମସେ ସବୁ ପାଇଯିବେ। କେତେ ନା କେତେ ବହୁତ ବଢ଼ିଆ ଗୁଟେ ଅପଡେଟ୍, ଆର୍ ଇଟାକେ ନିହାତି କାର୍ଯ୍ୟକାରୀ କରବେ ବୋଲିକିରି ଆମର ଆଶା।